ରାଧେ କୃଷ୍ଣ, ଜୟ ମା ସମଲେଇ। ଆପଣମାନଙ୍କୁ ଆଜିର ନୂଆ ରେସିପିରେ ସ୍ୱାଗତ କରୁଛେଁ। ଇଟା ଦେଖୁନ୍, ମୁଇଁ ମୂଲାକେ କୁରି ଦଉଛେଁ, ତାର୍ ଛାଲିକେ ଅଲଗେଇ ଦଉଛେଁ। ଆଜିକା ଆମେ ମୂଲା ଖଟା ବନାମା। ଏଛେନ୍କା ମୁଇଁ ମୂଲାକେ ମାନେ ସେପ୍‌ରେ, ଗୁଟେ ଗୁଟେ ସେପ୍‌ରେ କାଟିଦେମି। ଦେଖୁନ୍, ଚାର୍ ଚାର୍ ଭାଗ କରିକରି କାଟି ଦଉଛେଁ ମୂଲାକେ। ତ ଇଟା ମୁଇଁ ମୂଲାକେ କାଟିଦେଲିନ, ଆଉ ଇହାଦେ ସୁର୍ଷୋ ବଟା ବନାବାର୍ ଲାଗି ଲେସୁନ୍ କେତେଟା ନେଇଛେଁ, କଞ୍ଚା ମିର୍ଚା ଗୁଟେ, ଆରୁ ସୁର୍ଷୋକେ ଦେଇଦେମି। ଆଉ ତାପରେ ଜିରା ନେଇଯାଇଛେଁ, ଆଉ ଏଟାକେ ଗ୍ରାଇଣ୍ଡର୍ ଜାର୍‌ରେ ରଖିଦେଇଛେଁ, ଆଉ ଏଟାକେ ଗ୍ରାଇଣ୍ଡିଙ୍ଗ କରିଦେମି। ମୂଲା ଖଟା ବନାବାର୍ ଲାଗି ନା ପ୍ରାୟ ସମସ୍ତେ ସୁର୍ଷୋ ବଟା ହିଁ ୟୁଜ୍ କରସନ୍। ଆଉ ଏଟା ଯେନ୍ ମୁଇଁ ମୂଲାକେ କାଟି ଦେଇଥିଲି, ପାଏନ୍ ନ ଦେଇ ଦଉଛେଁ, ଆଉ ହଲ୍ଦି ଦେଇ ଦଉଛେଁ। ଆଉ ନମକ୍ ଟିକେ ଦେଇଦେମି, ଆଉ ତାକେ ସିଝେଇଦେମି, ମୂଲାଟା ଯେନ୍ତା ସିଝିଯିବା। ଆଉ ସୁର୍ଷୋ ବଟା ଦେଖୁନ୍, ପୁରା ପେଷ୍ଟ ହେଇଯାଇଛେ। ଇହାଦେ ମୂଲା ଦେଖୁନ୍, ଖୋଲ ଖୋଲ ସିଝିଗଲାନ, ମାନେ ଫୁଟିଗଲାନ। ଇଟାକେ ମୁଇଁ ଫୋର୍କ ସାହାଯ୍ୟରେ ବା ଇ ଯେନ୍ କଣ୍ଟା ଚାମୁଚ, ହେତି ଏନ୍ତା ଟିକେ ଟିକେ ଜାଙ୍କି ଦେଖ୍ମି ସିଝିଛେ କି ନି। ପୁରା ଦେଖୁନ୍, ଆର୍ ପାର୍ ହେଇଯାଉଛେ। ମୂଲା ତ ଆମର୍ ବଢ଼ିଆ ସେ ସିଝିଗଲା। ଇହାଦେ ମୁଇଁ ଟମାଟର୍ ଯୁଡ଼େ ନେଇଛେଁ, ସେଟାକେ କାଟିଦେମି ଛୋଟ୍ ଛୋଟ୍ ଖଣ୍ଡ କରିକିରି, ଆଉ ଧନିଆ ପତର୍‌କେ ବି କୁଟକୁଟି କରିକିରି କାଟିଦେମି। ଇଟା ଟମାଟର୍ ଆଉ ଧନିଆ ପତର୍‌କେ ଦେଖୁନ୍, କାଟି ଦେଇଛେଁ, ଚପ୍ଡ କରିଦେଇଛେଁ। ଇହାଦେ କଢ଼େଇରେ ସୁର୍ଷୋ ତେଲ୍ ଟିକେ ନେମି ଆଉ ସେ ତେଲ୍ ଗରମ୍ ହେଇଯିବାର୍‌କେ ଦେମି। ତେଲ୍ ଆମର୍ ଗରମ୍ ହେଇଗଲାନ। ଇହାଦେ ଏଥିରେ ମୁଇଁ ଯେନ୍ ଆମେ ସୁର୍ଷୋ ବଟା ବନେଇଥିଲା ପେଷ୍ଟ, ହେଟାକେ ଦେଇଦେମି। ଆଉ ଭଲ୍‌ସେ ପୁରା ଭାଜି ହେବାର୍ ତକ ଟିକେ ଭାଜିଦେମି ହେଟାକେ, ନାହେଲେ ପିତା ପିତା ଲାଗ୍‌ସି ସୁର୍ଷୋ ବଟା। ଇଟା ଭାଜି ହେଇଗଲା ପରେ ଦେଖୁନ୍, ଲଟକି ଲଟକି ବସଲାନ, ତେଲ୍ ଛାଡ଼ିଦେଲାନ ମସଲାଟା। ଆଉ କଟା ଟମାଟର୍‌କେ ପକେଇଦେମି। ଟମାଟର୍ ପକାଲା ପରେ ଇଟା ଟମାଟର୍‌କେ ଘାଣ୍ଟି ଦେମି ଟିକେ, ଆଉ ପାଏନ୍ ଟିକେ ଦେଇଦେମି, ନାହେଲେ ପୁଡ଼ିଯିବା ଆମର୍ ମସଲାଟା, ଶୁଖା ହେଇଯାଇଛେ କିନି, ହେଥିଲାଗି। ପାନି ଦେଲା ପରେ ନୁନ୍ ଟିକେ ଦେଇଦେମି, ଯେନ୍ତା ଟମାଟର୍‌ଟା ଆମର୍ ସିଝିଯିବା। ଆଉ କିଛି ସମୟ ଭାଜି ସାରିଲା ପରେ ମୁଇଁ ଇନ ହଲ୍ଦି ଟିକେ ଦେଇ ଦଉଛେଁ। ଆଉ ମିର୍ଚା ଗୁଣ୍ଡ ଟିକେ ଦେଇ ଦଉଛେଁ। ଆଉ ଏଟାକେ ପୁରା ଭଲ୍‌ସେ ଭାଜିଦେମି, ଟମାଟର୍ ଯେନ୍ତା ପୁରା ବିଲି ଯିବା, ଖଟା ମେତାର୍ ହେଇଯିବା। ଟିକେ ଭାଜି ହେଇଗଲା ପରେ ମୁଇଁ ଏଇଟା ଟମାଟର୍‌କେ କେଞ୍ଚି ଦଉଛେଁ, ଯେନ୍ତା କି ପୁରା ବିଲି ଯିବା ଆଉ ମସଲା ସାଙ୍ଗେ ପୁରା ମିଶିଯିବା। ତାପରେ ଏଟାକେ ଖଦଖଦେଇକରି ଘାଏ ଫୁଟେଇ ଦେମି। ଆଉ ଏଛେନ୍ ଆମେ ଯେନ୍ ମୂଲା ସିଝେଇଥିଲା, ହେଟାକେ ଏଡ଼୍ କରିଦେମା। ଆଉ 2-3 ମିନିଟ୍ ଲାଗି ଆଉ ଘାଏ ଖଦଖଦେଇକରି ଫୁଟେଇଦେମା। ମୂଲା ପୁରା ଖଦଖଦେଇକରି ଫୁଟିଗଲାନ। ଯେନ୍ ମୁଇଁ ଧନିଆ ପତର୍ କାଟିକରି ରଖିଥିଲି, ହେଟାକେ ଏଡ଼୍ କରିଦଉଛେଁ। ଆଉ ଆମର୍ ଖଟା ପ୍ରସ୍ତୁତ ହେଇଗଲା। ଆପଣମାନେ ଘରେ ନିଶ୍ଚୟ ଟ୍ରାଏ କରବେ ଆଉ ମତେ ଜଣାବେ କମେଣ୍ଟ ଦ୍ୱାରା ଯେ କେନ୍ତା ଲାଗଲା ବୋଲିକିରି। ଇଟା ମୁଇଁ ପ୍ଲେନ୍ ରାଇସ୍, ମିକ୍ସ କରି ଆଉ ଖଟା ସାଙ୍ଗେ ସର୍ଭ କରିଛେଁ। ଆଉ ଗରମ ଗରମ ଖଟା ଥିଲେ ଦାଇଲ୍ ବି ଆଉ ଦରକାର ନାଇଁ ପଡ଼େ।